ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। ଯଦି ଆପଣ ପାଖେ ରାସନ କାର୍ଡ଼ ଅଛେ ବୋଇଲେ ଆପଣମାନେ ଯାହାକି ଓଡ଼ିଶା ସରକାର ମାନ୍ୟବର ମୁଖ୍ୟମନ୍ତ୍ରୀ ଆପଣର ଲାଗି ଗୁଟେ ନେଇକରି ଆସିଛନ୍, ଯାହାକି ଦୁଇଟା ବେଗ୍ ଆପଣମାନକେ ଫ୍ରି ଅଫ୍ କଷ୍ଟରେ ଦିଆଯାଉଛି। ଆଉ କେନେ ପାଇବେ ଦେଖନ୍, ଇଟା ହେଲା ଆପଣମାନଙ୍କ ପ୍ରତ୍ୟେକ ପଞ୍ଚାୟତରେ ଆପଣକେ ମିଲବା ଆଜ୍ଞା। କେବଳ ଯେତେ ବି ରାସନ କାର୍ଡ଼ ଅଛେ, ଗୁଟେ ପରିବାରକେ ଦୁଇଟା, ଗୁଟେ ରାସନ କାର୍ଡ଼ ପିଛା ଦୁଇଟା ଆପଣମାନେ ବେଗ୍ଟା ପାଇବେ। ଗୁଟେ ହେଲା 10 କେଜିଆ ବେଗ୍ ଗୁଟେ, ଆର୍ ଗୁଟେ ହେଲା 5 କେଜିଆ, ଯେନ୍ଟାକି ରାଜ୍ୟ ସରକାର ପ୍ରତ୍ୟେକ ରାସନ କାର୍ଡ଼ ଧାରୀ ମନକେ ଇଟା ଦିଆଯାଉଛେ। ଇଟା ସବୁ ଲୋକକେ ଦିଆଯାଉଛେ ଫ୍ରି ଅଫ୍ କଷ୍ଟ, ଆପଣକେ କୌଣସି ପଇସା ଦେବାକେ ନାଇଁ ପଡ଼େ। ଯଦି ଆପଣମାନଙ୍କର ଆନବାର ଇଚ୍ଛା ଅଛେ ବୋଇଲେ ନିହାତି ଆପଣମାନଙ୍କର ପଞ୍ଚାୟତ ମନକେ ଯାଇକରି ଭିଜିଟ୍ କର। ଦେଖମୁ ବୋଇଲେ ଇଟା ଅଲରେଡ଼ି ସବୁଆଡ଼େ ବାଣ୍ଟବାର ଚାଲିଛେ। କାଲିଠାନୁ ଯେନ୍ଟାକି ମିଲବାଟା ଷ୍ଟାର୍ଟ ହେଇସାରଲା ନା ପ୍ରତ୍ୟେକ ପଞ୍ଚାୟତରେ। ଯଦି ଆପଣମାନଙ୍କର ପଞ୍ଚାୟତରେ ନାଇଁ ଆସେ ବୋଇଲେ ଆପଣମାନେ 2-3 ଦିନ ୱେଟ୍ କର ବୋଇଲେ ଆପଣକେ ମିଲବା ଆଜ୍ଞା। ଆସନ୍ ପଚରାମା ଜନେ ଆଜ୍ଞା କାଣା କହୁଛନ୍, ତାଙ୍କ ସହ ଟିକେ କଥା ହେଲେ ଟିକେ ଭଲ୍ ଲାଗ୍ବା ଆଜ୍ଞା। ଆପଣଙ୍କ ନାଁ କାଣା? ଆଜ୍ଞା, ସୁକାନ୍ତ ହରିଜନ। ଆପଣ ଏଇଟା କାଁ ବେଗ୍ ପାଇଛନ୍? ଆମ ଓଡ଼ିଶା, ନବୀନ ଓଡ଼ିଶାର ବେଗ୍ ଆଜ୍ଞା। ଏଇଟା ଜଣ ପ୍ରତି କେତେଟା ଲେଖା ଆପଣକେ ବେଗ୍ ଦଉଛନ୍? ଗୋଟେ ରେସନ କାର୍ଡ଼ ପିଛା ଦୁଇଟା ବେଗ୍ ଦଉଛନ୍ ଆଜ୍ଞା। ଦୁଇଟା? ହଁ। ଆଚ୍ଛା। ଆପଣଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ। ଆର୍ ଆପଣଙ୍କର ପଞ୍ଚାୟତରେ ମିଲୁଛେ କି ନି ମିଲବା ଇ ବେଗ୍ଟା, ଆପଣମାନେ ନିହାତି ଆପଣମାନେ ଆମର କମେଣ୍ଟରେ ଜଣାବାଟା ନାଇଁ ଭୁଲବେ ଆଜ୍ଞା। ଆର୍ ନୂଆ କରି ଦେଖୁଥିବେ ବୋଇଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଯେତେବେଲେ ଯେନ୍ ଅପଡେଟ୍ ଆସବା, ଆପଣମାନେ ଆରାମସେ ଭିତିରା ସରିଆ ଜିନିଷ ମାନେ, ଅପଡେଟ୍ ମାନେ ଆପଣମାନେ ଆମ ଚ୍ୟାନେଲରେ ଦେଖବା ଲାଗି ପାଇପାରବେ।